ହାଏ ଗାଏସ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। Welcome to my new vlog. ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସଭେ ଭଲ୍ ଥିବେ। ଆମେ ବି ବହୁତ ବଢ଼ିଆ ଅଛୁଁ। ଆଜିର୍ ବ୍ଲଗ୍ ହେଲା ଆମେ ରାୟପୁର ଟୁ ଡଙ୍ଗରଗଡ଼। ତ ଆମେ ବର୍ତ୍ତମାନ ବାହାରୁଛୁଁ ଘରୁ। ତ ଆମେ ଘରୁ ରାୟପୁର ରେଲୱେ ଷ୍ଟେସନ୍ 8 କିଲୋମିଟର ହେସି। ତ ଆମେ ବାଇକ୍‌ରେ ଯାଏସୁଁ। ବାଇକ୍‌ରେ ଗାଡ଼ି ରେଲୱେ ଷ୍ଟେସନ୍‌ରେ ପାର୍କ କରିଦେସୁଁ। ପାର୍କିଂ କଲା ପରେ ଟ୍ରେନ୍‌ରେ ଆମେ ଯିମା। ତ ସେଥିର୍ ଲାଗି ଗାଡ଼ି ଘୋଡ଼ା ନାଇଁ କରିନ, ବାଇକ୍‌ରେ ପଲେଇ ଯାଏସୁଁ ଦୁଇଟା ବାଇକ୍‌ରେ। ତ ଆପଣମାନେ ଦେଖିପାରୁଥିବେ, ବର୍ତ୍ତମାନ ଆମେ ଯାଉଛୁଁ ଇଟା। ତ ବହୁତ ମସ୍ତି କର୍ମା, ବହୁତ ଏନ୍ଜୟ କର୍ମା। ଆପଣମାନେ ଲାଷ୍ଟ ତକ୍ ବନି ରହୁନ୍ ଭିଡ଼ିଓରେ। ଆଉ ବର୍ତ୍ତମାନ ଆମେ ହାଇୱେରେ ପଲେଇ ଆଇଲୁ ଇନ, ଇଟା ହାଇୱେରେ ଅଛୁଁ। ଆଉ ପ୍ଲିଜ୍ ଟିକେ ସପୋର୍ଟ କରବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଆଉ ବେଲ୍ ଆଇକନ୍‌କେ ଜରୁର ଦବାବେ। ତାପରେ ଆମେ ପହଞ୍ଚି ଗଲୁ ଇଟା ରେଲୱେ ଷ୍ଟେସନ୍। ରେଲୱେ ଷ୍ଟେସନ୍ ଇଟା ଆମର୍ କାକା କାକି, ଆପଣମାନେ ଦେଖିପାରୁଥିବେ। ଆଉ ତାର୍ ସାଙ୍ଗେ ଅଛନ୍ ଆମର୍ ମ୍ୟାଡ଼ମ୍, ଆଉ ଆମର୍ କକାର ଶଲା ଇଟା ଅଛନ୍ ସାଇଡ଼୍‌ରେ। ତ ଆମର୍ ଛୁଆ ଦୁଇଟା ବି ଅଛନ୍, ଆଉ ଆମର୍ ଶାଲିଟେ, ଆମେ ଛଅଟା ଲୋକ୍ ଯାଉଛୁଁ। ତ ରାୟପୁରର ରେଲୱେ ଷ୍ଟେସନ୍‌ର ଭିଉ। ଆଉ ବର୍ତ୍ତମାନ ଆମେ ବାଇକ୍ ପାର୍କିଂ କରି କରି ଟିକେଟ୍ କାଉଣ୍ଟରକେ ପଲେଇ ଆଇଲୁ, ରାୟପୁରର ରେଲୱେ ଟିକେଟ୍ କାଉଣ୍ଟର। ଆଉ ଆପଣମାନେ ସବୁବେଲେ ଟ୍ରେନ୍ ପାଇପାରବେ ରାୟପୁର ଟୁ ଡଙ୍ଗରଗଡ଼। ତ ହର୍ ଘଣ୍ଟା, ଅଧା ଘଣ୍ଟା, ଘଣ୍ଟେରେ ଟ୍ରେନ୍ ଅଛେ, ଲୋକାଲ୍ ବି ଅଛେ, ଏକ୍ସପ୍ରେସ୍ ବି ଅଛେ। 98 କିଲୋମିଟର ହେସି ରାୟପୁରରୁ ଡଙ୍ଗରଗଡ଼। ତ ଆପଣମାନେ ଯେତେବେଲେ ବି ରାୟପୁର ପହଞ୍ଚିବେ, ରାୟପୁରରୁ ହର୍ ଘଣ୍ଟା, ଅଧା ଘଣ୍ଟାରେ ଟ୍ରେନ୍ ଅଛେ। ତ ଟ୍ରେନ୍‌ରେ ଏନ୍ତା କିଛି ଭିଉ ଥିଲା, ଦେଖିପାରୁଥିବେ, ନିଜର୍ ପେଟ୍ ଲାଗି ଲୋକ୍ କେତେ କାଣା ବି କରୁଛନ୍। ଗୋଟେ ଛୁଆଟେ ଆଉ ତାର୍ ସାଙ୍ଗେ ଆଉ ବଡ଼୍ ତାର୍ ଦିଦିଟେ, ତ ଲୋକକେ କିଛି ଏଣ୍ଟରଟେନ୍ କରୁଥିଲେ ଟ୍ରେନ୍ ଭିତରେ। ଏନ୍ତା ଲୋକ୍ ବି ଯଦି ଆପଣମାନେ ଦେଖବେ, ପ୍ଲିଜ୍ ସପୋର୍ଟ କରବେ, କିଛି ନା କିଛି ଗୁଟେ ହେଲ୍ପ କରବେ। କାଁ କରି ଇମାନେ ବି ମଣିଷ ଭାଇ। ତ ଫାଇନାଲି ଆମେ ପହଞ୍ଚି ଗଲୁ ଡଙ୍ଗରଗଡ଼ ରେଲୱେ ଷ୍ଟେସନ୍। ଡଙ୍ଗରଗଡ଼ ରେଲୱେ ଷ୍ଟେସନ୍ ପହଞ୍ଚିଲା ପରେ ତ ଆମେ ଭାବସୁଁ କେନ୍ ଆଡ଼େ ଯିମା। ତାପରେ ରାସ୍ତା ଉଲ୍ଟାରେ ଯାଉଥିଲୁ, ଫେର୍ କିଏ କହେଲା କି ନି, ଇଆଡ଼େ ଯାଏସନ୍, ଫେର୍ ବ୍ୟାକ୍ କଲୁ। ତାପରେ ସକାଲେ ମର୍ଣ୍ଣିଂ 11ଟାରେ ପହଞ୍ଚି ଗଲୁ ବଏଲେ କିଛି ଖାଇନୁ ବଏଲୁ। ତ ଫାଇନାଲି ଗୁଟେ ହୋଟେଲକେ ପହଞ୍ଚିଲୁ ବଏଲେ ନାସ୍ତା ନୁସ୍ତି କରି କରି ତାପରେ ବାହାରିମା ବଏଲୁ। ତ ହୋଟେଲ ପହଞ୍ଚିଲା ପରେ ହୋଟେଲ ଭଲ୍ ଥିସି, ସାଫ୍ ସଫେଇ ଭଲ୍ ଥିସି। ତ ଫ୍ରେଶ୍ ଫ୍ରାଶ୍ ହେଇଯାଏସନ୍, ଆଉ କିଏ ଟେବୁଲ୍‌ରେ ବସ୍ସି ତ କିଏ ଫ୍ରେଶ୍ ହେଇଯାଏସନ୍। ଆଉ ଗୁଟେ ଭାଇ ଆଏସନ୍ ଅର୍ଡ଼ର୍ ନେବାର୍ ଲାଗି। ଅର୍ଡ଼ର୍ ନେଲା ପରେ ମୁଇଁ ଫାଇନାଲି ପରେଠା ଖାଇସି, ମତେ ଭଲ୍ ଲାଗ୍ସି ଆଲୁ ପରେଠା। ତ କିଏ ଦୋସା ଖାଏଲେ, ତ କିଏ ଛୋଲେ ଭଟୁରେ ଖାଏଲେ। ତାପରେ ପ୍ଲାନିଂ କଲୁ, ଟେବୁଲ୍‌ରେ ଏକା ଖାଉଥିଲୁ ଆଉ କାଣା କାଣା କର୍ମା ବୋଲି। ତ ଫାଇନାଲି ଡିସ୍କସନ୍ ହେଲା ପରେ ତ ଆମେ ଲିଫ୍ଟରେ ଯିମା ବଏଲୁ। ଛୁଆମାନେ ଥିସନ୍ ବଏଲେ ଲିଫ୍ଟରେ ଗଲେ ଟିକେ ସୁବିଧା ହେବା। ତ ଇଟା ହୋଟେଲରୁ ବାହାରି ଗଲୁ। ହୋଟେଲରୁ ବାହାରିଲା ପରେ ଆଗେ ଗୁଟେ ସିଷ୍ଟର ଥିସନ୍, ସେ କାଣା କହୁଥିସନ୍। ହଁ, ସେ କହୁଥିସନ୍ କି ଆମର୍ ଦୁକାନ ଆଗେ ଅଛେ, ପୂଜା ସାମାନ ସୁମିନ ନିଅ ବୋଲି। ତାକର୍ ସାଙ୍ଗେ ଆମେ ଯାଇସୁଁ ପୂଜା ସାମାନ ନେବାର୍ ଲାଗି, ଆଉ ପଚରାସୁଁ ଲିଫ୍ଟ ଲାଗି କେନ୍ ଆଡ଼େ ରାସ୍ତା ଯିବା କହେସୁଁ। ସେମାନେ ବୋଲସନ୍ କି ଆମର୍ ଦୁକାନ ଆଡ଼ୁ ଏକା ଯାଏସନ୍, ଚାଲ ଇଆଡ଼ୁ ସାମାନ ସୁମିନ କିଛି ନେଇ କରି ଆଗକେ ଯିବ ବୋଲି। ତ ଆମେ ସାମାନ ପାତି କିଛି କିଣାକୁଣି କରସୁଁ। ଆଉ ଇଟା ଦିଶୁଛେ ଯେନ୍ ପାହାଡ଼ ଉପରେ ମା ବମଲେଶ୍ୱରୀ ମନ୍ଦିର ଅଛେ। ତ ବର୍ତ୍ତମାନ ଆମେ ସାମାନ ସୁମିନ କାଣା କିଣୁଛନ୍ ଇ ସାଇଡ୍‌ରେ। ଆଉ ଆଗକେ ଦେଖମା ଲିଫ୍ଟର କାଣା ପ୍ରାଇସ୍ ଅଛେ ଯେ, ଗଲା ପରେ ଜଣା ପଡ଼ବା କେନ୍ତା କେନ୍ତା ସିଷ୍ଟମ୍ ଥିଲା। ପୂଜା ପୂଜି ସାମାନ କିଣଲା ପରେ ଲିଫ୍ଟ ଆଡ଼େ ଆମେ ଯାଉଛୁଁ। ଇଟା ଆପଣମାନେ ଦେଖିପାରୁଥିବେ, ବହୁତ ଖୁସି ଅଛନ୍ ଆମର୍ ଛୁଆମାନେ ଆଜି। କାଏଁ କରି ବାବୁକେ ବୁଲବାର୍ ଲାଗି ବହୁତ ଖୁସ୍ ହେ, ବହୁତ ଏନ୍ଜୟ କରସି। ତାର୍ ସାଙ୍ଗେ ଆମର୍ ଜେକଲିନ୍ ବି। ଆଉ ଇଟା ଆସୁଛନ୍। ଆଉ ବର୍ତ୍ତମାନ ଆମେ ଲିଫ୍ଟର କାଉଣ୍ଟରକେ ପହଞ୍ଚିଲୁ। କାଉଣ୍ଟରରେ ପଚରା ପୁଚରି କରସୁଁ କାଣା ଟିକେଟ୍ ଫିକେଟ୍ ଦାମ୍ ଆଉ କେତେ ବର୍ଷ ଏଜ୍ ତକ୍ ଟିକେଟ୍ ଲାଗ୍ସି। ତ ସେମାନେ କହେଲେ ଏଇ ଦୁଇଟା ଛୁଆକେ ଟିକେଟ୍ ନାଇଁ ଲାଗେ, ଆଉ ତମର୍ ମାନଙ୍କର୍ ଟିକେଟ୍ ଲାଗ୍ବା ବୋଲସନ୍। ତ ଆମେ ଛଅଟା ଲୋକ୍ ଥିସୁଁ, ତ ସେମାନେ କହେସନ୍ କି ଅପ୍ ଡାଉନ୍ ଯିବାର୍ ଆରୁ ଆସ୍ବାର 100 ଟଙ୍କା ଲାଗ୍ବା। ତ ଆମକୁ ଖାଲି ଯିବାର୍ଟା ଟିକେଟ୍ ଦରକାର୍ ଥିସି। କାଁ କରି ବଏଲେ ଆସ୍ଲା ବେଲେ ଆମକୁ ଫାଇନାଲି ସିଢ଼ିରେ ବୁଲି ବୁଲି ଆସ୍ବାର୍ ଥିସି। ତ ଖାଲି ଯିବାର୍ ଲାଗି ଟିକେଟ୍ ନେଲୁ। ତ ଜଣେକେ 70 ଟଙ୍କା ଲେଖା ଲାଗ୍ଲା ଖାଲି ଯିବାର୍ ଲାଗି। ଆଉ ଯଦି ଅପ୍ ଡାଉନ୍ କରିଥିତୁଁ ବଏଲେ ଜଣକେ 100 ଟଙ୍କା ଲେଖା ଲାଗିଥିତା। ହେଲେ ଆମେ ନାଇଁ, ଆଇଲା ବେଲେ ଟିକେ ସିଢ଼ିରେ ଆଏମା, କାଁ କରି ଆମକୁ ଟିକେ ଏନ୍ଜୟ ବି କରବାର୍ ଥିଲା, ଦେଖବାର୍ ବି ଥିଲା। ଆସ୍ଲା ବେଲେ କାଁ କାଣା ଭିଉ ଅଛେ, କେନ୍ତା ଅଛେ। ଯଦି ଲିଫ୍ଟରେ ପଲେଇ ଆଇଲୁ ବଏଲେ ଭଲ୍ ନାଇଁ ଲାଗିଥିତା। ତ ଆମେ ଭାବଲୁ ନାଇଁ, ଆଇଲା ବେଲେ ଚାଲି ଚାଲି ଆଏମା ବଏଲୁ। ତ ଇଟା ଯାଉଛୁଁ ଲିଫ୍ଟ ଆଡ଼େ, ଆଉ ଇଟା ଟିକେଟ୍ ଦେଖାଲୁ, ତାପରେ ସେ ଗେଟ୍ ଖୋଲିଲେ। ତ ଆମେ ଲିଫ୍ଟ ପାଖ୍କେ ଇଟା ଆସ୍ଲୁ। ତ ଲିଫ୍ଟରେ ପହେଲା ଅଲଗା ଲୋକମାନେ ଥିଲେ, ତ ସେ ଭାଇମାନେ ବସୁଥିଲେ। ତ ଗୁଟେ ଲିଫ୍ଟରେ ଅଲରେଡ଼ି ଫୁଲ୍ ହେଇଯାଏସନ୍ ବଏଲେ ଆଗେ ଯାଉଥିସି, ଦେଖୁଥିବେ କେନ୍ତା ଯାଉଛନ୍। ଆଉ ଆମେ ବି ବସବାର୍ ଥିସି, ତ ଆଉ ଗୁଟେ ଲିଫ୍ଟ ବି ଛାଡ଼ି ଦେସନ୍। ଛାଡ଼ିଦେଲା ପରେ ଆମେ ଇଟା ଆମର୍ ଲିଫ୍ଟ ଆଇଲା ପରେ ଇଟା ଏଣ୍ଟର କରୁଛୁଁ, ଆପଣମାନେ ଦେଖିପାରୁଥିବେ। ଆଉ ତ ଲିଫ୍ଟରେ ବର୍ତ୍ତମାନ ବସି ସାରଲୁନ, ଆଉ ଏବେ ଆମେ ଆଗକେ ଲିଫ୍ଟର ଭିଉ କିଛି ଦେଖାମା। ତ ବହୁତ ଖୁସ୍ ଥିସନ୍, ସଭେ ଖୁସ୍ ଥିସନ୍, କାଁ କରି ଫାର୍ଷ୍ଟ ଟାଇମ୍ ଆମେ ଲିଫ୍ଟରେ ବସସୁଁ ତ ବଏଲେ ବହୁତ ଏନ୍ଜୟ ଫିଲ୍ ହଉଥିସି, ବାବୁ ବି ଖୁସ୍ ଥିସି, ଆଉ ଆମର୍ ଫ୍ୟାମିଲି ସଭେ ଖୁସ୍ ଥିସନ୍। ବଏଲେ ସାଇଡ଼୍ରେ ମସିନ୍ ମାନେ ଦେଖିପାରୁଥିବେ, ବହୁତ ବଡ଼ ବଡ଼ ମସିନ୍ ମାନେ ଅଛେ, ମୋଟର୍ ମାନେ ଥିସି ଲିଫ୍ଟକେ ଚାଲୁ କରବାର୍ ଲାଗି। ତ ଗୁଟେ ଲିଫ୍ଟରେ ଆମେ ଆସି ନି ପାରୁ ଛଅ ଜଣ, ବଏଲେ ଚାର୍ ଜଣ ବସସୁଁ, ଆର୍ ଛୁଆ ଦୁଇଟା ବସସନ୍ ଆମର୍ ସାଙ୍ଗେ। ତ ଆମର୍ କାକା ଆଉ ତାକର୍ ଶଲା ଆଉ ଗୁଟେ ଲିଫ୍ଟ ପଛେ ଥିସି, ତ ସେନେ ବସି ପଡ଼ସନ୍ ସେମାନେ। ଗୁଟେରେ ତ ଜାଗା ନାଇଁ ହେଇପାରେ। ତାପରେ ଦେଖିପାରୁଥିବେ ମସିନ୍ ମୋଟର୍ ମାନେ ବହୁତ ବଡ଼ ବଡ଼ଟା ଲାଗିଥିସି। ତ ଆଗକେ ଆମେ ଦେଖାମା ଭିଉ କେନ୍ତା ଅଛେ। ବର୍ତ୍ତମାନ ଷ୍ଟାର୍ଟ ହେଇଗଲା ଆମର୍ ଲିଫ୍ଟ। ଆଉ କେତେ ଖୁସ୍ ଅଛନ୍ ଆପଣମାନେ ତ ଦେଖିପାରୁଥିବେ, ବହୁତ ଖୁସ୍ ଥିସୁଁ, ଯେହେତୁ ମାର୍ ଦର୍ଶନ ବି କରବାର୍ ଅଛେ ଆମକୁ। ତ ଜଷ୍ଟ ଟିକେ ଆଗେ ବହୁତ ବଡ଼ ବନ୍ଧଟେ ଥିସି, ଆଉ ସିଆଡ଼ୁ ରିଟର୍ନ କରୁଛନ୍ ଇଟା ଲୋକମାନେ, ଆମେ ଇଆଡ଼ୁ ଯାଉଥିସୁଁ। ତ ବହୁତ ଖୁସି ବି ଲାଗୁଥିସି ଆଉ ଡର୍ ବି ଲାଗୁଥିସି, ଯେହେତୁ ଏତେ ଉପରକେ ଚଢ଼ବାର୍ ଅଛେ ଲିଫ୍ଟରେ। ବହୁତ ଜଙ୍ଗଲ ବି ଥିସି, ପାହାଡ଼ ବି ଥିସି, ତ ଭଲ୍ ବି ଲାଗୁଥିସି। ତ ଲିଫ୍ଟରେ ଆମେ କାଫି ଏନ୍ଜୟ କରି କରି ଯାଉଥିସୁଁ। ଇଟା ଯେନ୍ଟା ଯାଉଥିସନ୍, ରିଟର୍ନ ବି କରୁଥିସନ୍। ଆଉ ସେଲଫି ହେସୁଁ, ଫଟୋ ଫୁଟା ହେସୁଁ, ଭଲ୍ ଲାଗ୍ସି। ସଭେ ଖୁସ୍ ଥିସନ୍। ଆଉ ଆପଣ ଯଦି ଆଇବେ ବଇଲେ ଥରେ ତ ଲିଫ୍ଟରେ ବି ଟ୍ରାଏ କରବେ। ହେନ୍ତା ତ ଚାଲି କରି ବି ଯିବାର୍ କଥା, ବଟ୍ ଲିଫ୍ଟରେ ବି ଥରେ ଅଧେ ଟ୍ରାଏ କରବା କଥା, ହେନ୍ତା କିଛି ନାଇଁ ନା। ଯେହେତୁ ଲିଫ୍ଟର ବି ଟିକେ ମଜା ନେବାର୍ କଥା। ପ୍ରାଇସ୍ ବି ଜ୍ୟାଦା ନାଇଁ ନ, ଜଣକେ 100 ଟଙ୍କା, ବହୁତ ଜ୍ୟାଦା ନାଇଁ। ଆରାମସେ ଆପଣ ଆସିପାରବେ। ଆଉ କୋସିସ୍ କରବେ ଖାଲି ଦିନେ ଆଇବେ, ଟିକେ ଭଲ୍ ଲାଗ୍ବା, ବଢ଼ିଆ ଦର୍ଶନ କରି ପାରବେ, ବଢ଼ିଆ ବୁଲି ପାରବେ। ଆଉ ଭିଉ ଏନ୍ତା କିଛି ଥିଲା ଲିଫ୍ଟରୁ, ବହୁତ ଭଲ୍ ଲାଗୁଥିଲା। ତ ବହୁତ ଖୁସ୍ ଥିଲୁ, ଏନ୍ଜୟ ବହୁତ କଲୁ। ତାପରେ ବେଶୀ ସେ ବେଶୀ 5 ମିନିଟ୍ ଖଣ୍ଡେ ଲାଗ୍ସି, ବେଶୀ ଟାଇମ୍ ତ ନି ଲାଗେ ଲିଫ୍ଟରେ। ଆଉ ହେନ୍ତା ଯଦି ସିଢ଼ି ଚଢ଼ବେ ବଇଲେ ମିନିମମ୍ 1.5 ଘଣ୍ଟା ଲାଗିଯାଇସି। ତ ଆମେ ଲିଫ୍ଟରେ ଆସୁଛୁ। ବର୍ତ୍ତମାନ ଆମେ ଇଟା ପହଞ୍ଚି ଗଲୁ। ଆଉ ଗୁଟେ କଥା, ଲିଫ୍ଟରେ ଆଇଲା ପରେ ବି ଇନୁ 150 ସିଢ଼ି ଚଢ଼ବାକ୍ ପଡ଼୍ସି। କାଁ କରି ମନ୍ଦିର ପାଖ୍କେ ତ ଲିଫ୍ଟ ନାଇଁନ ଡାଇରେକ୍ଟ ସୁବିଧା, ବଇଲେ ଇନୁ ଯିବାକ୍ ପଡ଼୍ସି ଚାଲି ଚାଲି। ତ ଆମେ ଟିକେ ଆଗେ ପଲେଇ ଆଇସୁଁ, ଆମର୍ ପଛେ ଆମର୍ କାକା ଆଉ ଆମର୍ ସେ ମାମା ଥିସନ୍, ତ ଆମେ ଟିକେ ୱେଟ୍ କରସୁଁ ସେମାନଙ୍କୁ। ତ ବର୍ତ୍ତମାନ ଆମେ ପହଞ୍ଚି ଗଲୁ। ପହଞ୍ଚିଲା ପରେ ଟିକେ ଅଟକିବାକ୍ ପଡ଼ବା ସେମାନଙ୍କୁ। ଆଉ ଏକ୍ଚୁଆଲି କାଣା, ଆପଣ ଯେଭେ ବି ଆଇବେ, ନବରାତ୍ରି ଟାଇମ୍ରେ ଟିକେ ବେଶୀ ଭିଡ଼ ଭାଡ଼ ରହିସି ବଇଲେ ଲିଫ୍ଟରେ ଆସଲେ ବହୁତ ଟାଇମ୍ ୱେଟିଂ କରବାକ୍ ପଡ଼୍ସି। ଆଉ ଖାଲି ଦିନେ ଯଦି ଆଇବ ବଇଲେ ଜଲ୍ଦି ମିଲି ଯାଏସି। ତ ଆମେ ଖାଲି ଦିନେ ଆଇଲୁ, ନଭେମ୍ବର 2 ତାରିଖ ଆଡ଼େ। 29, 30 ତ ଦୀପାବଲି ଥିସି। ତ ଆମର୍ କାକାମାନେ ବି ପହଞ୍ଚିଗଲେ, ଇଟା ଦେଖିପାରୁଥିବେ। ଆଉ ହେନ୍ତା ତ ଏକଲାକେ ଲିଫ୍ଟ ନାଇଁ ନିଅନ୍, ମିନିମମ୍ ଚାର୍ ଜଣ ନିହାତି ଦରକାର। ଛୁଆମାନେ କେନ୍ତା ଖୁସ୍ ଥିସନ୍। ତ ଆଗର୍ ଲିଫ୍ଟରେ ଚାର୍ ଜଣ ଥିଲୁ ବଇଲେ ପଛଆଡ଼େ ଆଉ ସିଫ୍ଟ କରିଦେସନ୍ ଦୁଇ ଜଣକେ। ଆଉ ଲିଫ୍ଟ ଯେନ୍ତା ଉତରିଲୁ, ବହୁତ ବଢ଼ିଆ ରେଷ୍ଟୁରାଣ୍ଟଟେ ଥିଲା ପାଖେ, ସେନର୍ ଭିଉ ଇଟା। ଏନ୍ତା ନି ଭାବବେ ଯେ ଆଜ୍ଞା ପାହାଡ଼ ଉପରେ କିଛି ନାଇଁନ ବୋଲି। ପାହାଡ଼ ଉପରେ ବି ବହୁତ କିଛି ଅଛେ, ଯେନ୍ତା କି ଦର୍ଶନ, ପୂଜା ସାମାନ ହେଲା, ଫେନ୍ସି ସାମାନ ହେଲା, ବହୁତ ଭଲ୍ ଭଲ୍ ଜିନିଷ୍ ମାନେ ବି ପାହାଡ଼ ଉପରେ ପାଇପାରବେ। କୋଲ୍ଡ ଡ୍ରିଙ୍କସ୍ ହେଲା, ତାପରେ କିଛି ବି ଭେଲ୍ ହେଲା, ଖାଇବାର୍ ଲାଗି ବି କିଛି ଅସୁବିଧା ନାଇଁ। ଲାଇଟ୍ର ବି ବ୍ୟବସ୍ଥା ଅଛେ। ଆଉ ବର୍ତ୍ତମାନ ଆମେ ଇଟା ସିହିଡ଼ି ଚଢ଼ୁଛୁଁ। ସିହିଡ଼ି ଚଢ଼ଲା ପରେ କିଛି ବାଟ ଗଲା ପରେ ଆମର୍ ଜୁତା ରଖିଦେସୁଁ ଗୁଟେ ଜାଗାରେ। ନିଃଶୁଳ୍କ ଏ, ଫ୍ରି ଏ, କିଛି ନି ଲାଗେ। ଜୁତା ଜୁତି ଖୁଲିଦେଲା ପରେ ଆମେ ଇଟା ପାହାଡ଼ ଚଢ଼ୁଛୁଁ। ଆପଣମାନେ ଦେଖିପାରୁଥିବେ, ମିନିମମ୍ 150 ସିଢ଼ି ଖଣ୍ଡେ ଆଉ ଚଢ଼ବାକ୍ ପଡ଼୍ସି ଲିଫ୍ଟରୁ। ତ ବହୁତ ଖୁସି ଲାଗୁଥିସି, ଭଲ୍ ଲାଗୁଥିସି, ମା'ଙ୍କର ଆଶୀର୍ବାଦ ନେଇ ନେଇ ଚଢ଼ୁଥିସୁଁ। ତାପରେ ଫାଇନାଲି ଟିକେ ହାରି ଯାଇସୁଁ ବଏଲେ ଟିକେ ରେଷ୍ଟ କରବାକ୍ ପଡ଼୍ସି। ଆଉ 5 ମିନିଟ୍ ଖଣ୍ଡେ ରେଷ୍ଟ ନେସୁଁ ଇ ପାଖେ, ପାଣି ଫାଣି ଟିକେ ପିଇସୁଁ। ବାବୁ ବଲସି, "ମତେ ବି ଟିକେ ଦିଅ, ମୁଇଁ ବି ଟିକେ ପିଇମି" ବଲସି। ଆଉ ବାବୁ ବି ବହୁତ ବଢ଼ିଆ ଚଢ଼ସି ପାହାଡ଼, କେନ୍ନ ବି ସେ ମତେ ପାଇକର ନାଇଁ କହେ, ମା'ଙ୍କର ଆଶୀର୍ବାଦରୁ। ତ ରାସ୍ତାରେ ଯେତେ ବି ମନ୍ଦିର୍ ମାନେ ଥିସି ଛୋଟ୍ ଛୋଟ୍ଟା, ସେନୁ ବି ଟିକେ ଆଶୀର୍ବାଦ ନେଇ ନେଇ ଚଢ଼ୁଥିସୁଁ। ଆପଣମାନେ ଦେଖିପାରୁଥିବେ, ଘଣ୍ଟି ଫଣ୍ଟି ବଜେଇ କରି ଉପରକେ ଚଢ଼ୁଥିସୁଁ। ତ ଏନ୍ତା ଏନ୍ଜୟମେଣ୍ଟ କରି କରି ଯାଉଥିସୁଁ। ଫ୍ୟାମିଲି ସଭେ ଖୁସ୍ ଥିସନ୍। ଆଉ ଯେବେ ବି ଖାଲି ଟାଇମ୍ ମିଲଲେ ଥରେ ଯିବାର୍ କଥା, ବୁଲବାର୍ କଥା ନିହାତି ଭାବରେ। ଆଉ ଆମେ ବର୍ତ୍ତମାନ ପହଞ୍ଚି ଗଲୁନ ମନ୍ଦିର ପାଖାପାଖି। ତ ବହୁତ ଭଲ୍ ଲାଗୁଥିଲା। ଆଉ ଆମର୍ ବାବୁ କେନ୍ତା ଚଢ଼ୁଛେ ସିଢ଼ି ଦେଖୁଛ। ମନ୍ଦିର ପାଖ୍କେ ଇଟା ଜଷ୍ଟ ପହଞ୍ଚି ଗଲୁନ। ଲୋକମାନେ ଶାନ୍ତିରେ ମାର୍ ଦର୍ଶନ କରୁଛନ୍, ଦେଖୁଥିବେ, ବସିଛନ୍, କିଏ ସାଇଡ଼୍ରେ ଅଛନ୍, ତ କିଏ ମନ୍ଦିର ପାଖ୍କେ ଯାଇଛନ୍। ତ ଆମେ ବି ଟିକେ ଆଗ୍କେ ପଲେଇ ଆଇଲୁ, ସାମ୍ନାରୁ ଟିକେ ଦର୍ଶନ କର୍ମା ବଏଲୁ। ଆଉ ମା ବମଲେଶ୍ୱରୀର ଦର୍ଶନ କରୁଛୁଁ, ଆପଣମାନେ ଦେଖିପାରୁଥିବେ। ବହୁତ ଭଲ୍ ଲାଗ୍ସି ଇଟା କି ଖାଲି ଥିସି ମନ୍ଦିର, ପୁରା ଫ୍ରିରେ ଦର୍ଶନ କରିପାରସୁଁ। ଯେହେତୁ ଖାଲି ଦିନେ ଆଇସୁଁ ଏକା ଆମେ। ଆଉ ଇଟା ମାର୍ ମୂର୍ତ୍ତି, ଆଉ ବହୁତ ଖୁସି ଲାଗ୍ସି ତାଙ୍କୁ ଦର୍ଶନ କଲା ପରେ। ଆଉ ନିଶ୍ଚିତ ଭାବରେ ଆପଣ ଥରେ ଆସୁନ୍, ଦର୍ଶନ କରବେ ଆଉ ଯିବେ। ବହୁତ ଭଲ୍ ଜାଗା ଏ, ଭିଉ ବହୁତ ବଢ଼ିଆ ଲାଗ୍ସି। ଦର୍ଶନ କଲା ପରେ ଇଟା ପ୍ରସାଦ ଲାଗି ଲାଇନ୍ରେ ଥିସୁଁ। ଆଇଛୁଁ ଯେହେତୁ ପ୍ରସାଦ ଟିକେ ନିହାତି ମାର୍ଟା ପାଇବାର୍ କଥା। ତ ଆପଣମାନେ କେନ୍ତା ଲାଗଲା କମେଣ୍ଟ କରିପାରବେ, ଆଉ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ଟିକେ କରବେ, ଆଉ ପ୍ଲିଜ୍ ଟିକେ ସପୋର୍ଟ କରୁନ୍ ଆମର୍ ନୂଆ ଚ୍ୟାନେଲ୍ ଏ। ଆଉ ଇଟା ପ୍ରସାଦ ଦଉଛନ୍, ଆଉ ଲାଇନ୍ରେ ଥିଲୁ ଆମେ, ଆଉ ପ୍ରସାଦ ନେବାର୍ ଲାଗି ସଭେ। ତ ଫାଇନାଲି ଆମେ ପ୍ରସାଦ ପାଇଗଲୁ। ଆଉ ମନ୍ଦିର୍କେ ଗୁଟେ ରାଉଣ୍ଡ ମାରଲୁ। ରାଉଣ୍ଡ ମାରଲା ପରେ ଇଟା ତଲକେ ଆସୁଛୁଁ। ତଲକେ ଆଇଲା ପରେ ଦେଖୁଥିବେ, ବହୁତ ମାଙ୍କଡ଼ ମାନେ ବି ଥିସନ୍, ବୁଲାବୁଲି କରୁଥିସନ୍, କାହାକେ କିଛି ଅସୁବିଧା ନାଇଁ କରନ୍। ସବୁ ନିଜର୍ ନିଜର୍ ଜାଗାରେ ବ୍ୟସ୍ତ ଥିସନ୍। ତ ଏନ୍ତା ରାସ୍ତାରେ ଫଟୋ ଫୁଟା ଘିଚି ଏନ୍ତା ଟାଇମ୍ ପାସ୍ କରି କରି ତଲକେ ଆସୁ ଆସୁ ଘଣ୍ଟେ 1.5 ଘଣ୍ଟା ଲାଗିଗଲା ଆମକୁ। ଏଟା ଆସୁଛୁଁ ତଲକେ, ତଲକେ ଆସୁଛୁଁ, ବାଟେ ଦୁକାନ ମାନେ ଅଛେ, ଛୋଟ ଛୋଟ ଫେନ୍ସି ଦୁକାନ ମାନେ, ପ୍ରସାଦ ନେଇ ପାରବେ, ଫଟୋ ନେଇ ପାରବେ, ମାଙ୍କର ସବୁ କିଛି ଯେନ୍ଟା ବି ଆପଣକେ ଦରକାର ସବୁ ପାଇପାରବେ। ଭିଉ ଏନ୍ତା କିଛି ଥିସି, ବହୁତ ଭଲ୍ ଲାଗ୍ସି ଦେଖବାର୍ ଲାଗି, ଫଟୋ ହେବାର୍ ଲାଗି ବି ବହୁତ ଖୁସି ଲାଗ୍ସି। ବହୁତ ବଢ଼ିଆ ଭିଉ ପାଇପାରବେ। ଆଉ ଆପଣମାନେ ଟାଇମ୍ ମିଲଲେ ଜରୁର୍ ଟିକେ ଆସୁନ୍। ଆମେ ଅଛୁଁ ଟପ୍‌ରେ। ଆଉ ମ୍ୟାଡ଼ାମ୍ କହେସନ୍ କିଛି କିଣବାର୍ ଅଛେ, ତ ଦୁକାନରେ ଯାଏସନ୍, କିଛି ସାମାନ ସୁମାନ ଦେଖୁଥିସନ୍। ଫେନ୍ସି ସାମାନ ମାନେ ଅଛେ ବହୁତଟେ, ତ କିଣାକୁଣି କରସନ୍। ତାପରେ ଆମର୍ ବାବୁ ଗୁଟେ ଫୁକବାଟା କିଣସି, ତ ସେ ବି ବହୁତ ଖୁସ୍ ଥିସି, ସେ ବି ଏନ୍ଜୟ କରୁଥିସି। ତାର୍ ଫୁକା ଫୁକି କରି କରି। ଆଉ ଦୁକାନ ବି ବହୁତ ବଢ଼ିଆ ଥିସି। ମଙ୍ଗଳସୂତ୍ର, ଚୁଡ଼ି, ମାଲି, ଯେତେ ବି ଫେନ୍ସି ଆଇଟମ୍, ଲେଡ଼ିସ୍ ମାନଙ୍କର କଥା ଜାନୁଛନ୍ ଆଜ୍ଞା, ସବୁ କିଛି ପାଇପାରବେ। ତ ସେନୁ ଆମେ 10-15 ମିନିଟ୍ ରହିଯାଇସୁଁ, ଆଉ ବାଟେ ବୁଲି ବୁଲି ଆଇସୁଁ। ବହୁତଟେ ଦୁକାନ ମାନେ ପାଇବ, ଛୁଆମାନଙ୍କର ଖେଲନା ହଉ, ଘଡ଼ି ହଉ, ଚଷମା ହଉ, ମୋବାଇଲ କଭର ହଉ, ଫଟୋ ହଉ, ଦେବୀଙ୍କର ପ୍ରସାଦ ହଉ, ଯେନ୍ଟା ବି ଆମର୍ ଦରକାର ସବୁ କିଣି ପକାସୁଁ। କିଣିଲା ପରେ ବୁଲି ବୁଲି ରାସ୍ତାରେ ରେଷ୍ଟ କରି କରି ଏନ୍ତା ବୁଲି ବୁଲି ଆସୁଥିସୁଁ। ଆମର୍ ଛୁଆ ତ ବହୁତ ଖୁସ୍ ଥିସି, ଯେହେତୁ ତାକେ ଖେଲବା ଜିନିଷଟେ ମିଲି ଯାଇସି, ତ ଏନ୍ତା ଖାଲି ବବଲ୍ ବନେଇ ବନେଇ ଆସୁଥିସି ରାସ୍ତା ସାରା ଖେଲି ଖେଲି। ତାହାକେ ଆଉ ଟାଇମ୍ ପାସ୍ କରବାର୍ ଲାଗି ମିଲିଗଲା ଯେହେତୁ, ବେଲେ ଏନ୍ତା ଆସୁଥିସୁଁ। ଆଉ ଯେହେତୁ ଲୋକମାନେ ବି ଲିଫ୍ଟରେ ତ ସାମାନ ନାଇଁ ଆସିପାରେ, ତ ଏନ୍ତା କରି ଲୋକମାନେ ପାହାଡ଼ ଉପରକେ ସାମାନ ଆନୁଥିସନ୍ ଭାଇ, ବହୁତଟେ ମେହନତ କରସନ୍। ଖାସ୍ ଆମର୍ ଦର୍ଶକ ଲାଗି, ଯେତେ ବି ଆମର୍ ଦର୍ଶନୀୟ ଲୋକ୍ ଲାଗି। ତ ଦୁକାନ ମାନେ ବହୁତ ସୁନ୍ଦର ସୁନ୍ଦର ସଜେଇଥିସନ୍। ଏତେ ତଲୁ ସାମାନ ନେଇକରି ବି ରେଟ୍ ବି ଭଲ୍ ଲଗାସନ୍, ଯେହେତୁ ମେହନତରେ ନିଜର୍ ମୁଡ଼େ ବୁଇ କରି ଏତେ ଉପରକେ ନେଲା ପରେ ବି ବେଶୀ ମେହେଙ୍ଗା ନି ଲଗନ୍ ଭାଇ, ବହୁତ ବଢ଼ିଆ ରେଟ୍ ମାନେ ଥିସି। ଆଉ ଜରୁର କିଛି ନା କିଛି କିଣବାର୍ କଥା, ଯେହେତୁ ଭାଇମାନେ ସବୁ ଏତେ ମେହନତରେ ଦୁକାନ ବାଡ଼ି ସଜେଇଥିସନ୍, କିଛି ଗୁଟେ ସେମାନକେ ବି ହେଲ୍ପ ହେଇଯାଇସି, ଯେହେତୁ ଆମେ କିଛି ଜିନିଷଟେ କିଣିଲେ। ତ ମତେ ଟିକେ ପିଆସ୍ ଲାଗୁଥିସି, ତ ସୋଡ଼ା ପାଣି ଟିକେ ପିଇବାର୍ ଥିସି, ବେଲେ ଭାଇକେ କହିଲି, ମତେ ଟିକେ ପାଣି ଗୁଟେ ଗ୍ଲାସ୍ ବନ। କାଣା ପ୍ରାଇସ୍ କହିଲି, ତ ପ୍ରାଇସ୍ ବେଶୀ ନି କହିର୍, ହଁ, 25 ୟା 30 ଏନ୍ତା କିଛି ନେଲେ। ଭଲ୍ ଲାଗଲା, ଗୁଟେ ଗ୍ଲାସ୍ ପାଣି ପିଇଲୁ। ଦେଖୁଥିବେ ଦାଦା କେନ୍ତା ବନଉଛନ୍, ଆଉ ଭଲ୍ ବି ଲାଗ୍ସି। ତ ଆପଣମାନେ ଯଦି କେଭେ ଆଇବେ ବଇଲେ, ଯଦି ଆପଣ ସକାଲେ ପହଞ୍ଚିବେ ରାୟପୁରକେ, ତ ହର୍ ଅଧା ଘଣ୍ଟା ଘଣ୍ଟେରେ ରାୟପୁରରୁ ଡଙ୍ଗରଗଡ଼ ଲାଗି ଗାଡ଼ି ଅଛେ। ଆପଣମାନେ ଯଦି ଦିନେ 10ଟାରେ ପହଞ୍ଚିବେ ବେଲେ ସନ୍ଧ୍ୟାକେ 5-6 ବଜେ ରିଟର୍ନ କରିପାରବେ। ରୁମ୍ ଫୁମ୍ ନେବାର୍ କିଛି ଜରୁରତ୍ ନାଇନ। ଆଉ ଯଦି ରହେବେ ବଇଲେ ନି ପାରନ୍, କିଛି ଅସୁବିଧା ନି ହୁଏ। ବାବୁକେ ପଚରାଲି, ପିଇବୁ କେ? ବାବୁ ବୋଲସି ନାଇଁ, ତ ମୁଇଁ ଟିକେ ପିଇଦେସି। ବହୁତ ବଢ଼ିଆ ବନେଇଥିସନ୍, ଭଲ୍ ଲାଗ୍ସି। ତ ପିଇଲା ପରେ ଆମର୍ କାକା କାକି ମାନେ ତଲକେ ପଲେଇ ଯାଇଥିସନ୍, ଆମେ ଦୁଇ ଜଣ ଉପରେ ଥିସୁଁ। ତ ଆମକୁ ଟିକେ 10 ମିନିଟ୍ ଲେଟ୍ ହେଇଯାଇସି। ତାପରେ ପିଇଲା ପରେ ଆମେ ବାହାରିସୁଁ, ଆଗକେ ଦେଖସୁଁ, ସେମାନେ ବି ଗୁଟେ ଜାଗାରେ କୋଲ୍ଡ ଡ୍ରିଙ୍କସ୍ ପିଉଥିସନ୍, ବଇଲେ ସେମାନଙ୍କର ପାଖକେ ପଲେଇ ଆଇସୁଁ। ତ ଥଣ୍ଡା ଫଣ୍ଡା କାଣା ମାଗସନ୍, ତ ବାବୁ ଫ୍ରୁଟି ପିଇମି ବୋଲସି, ବେଲେ ତାର୍ ଲାଗି ଗୁଟେ ଫ୍ରୁଟି ମାଗି ଦେସୁଁ, ସେ ବି ବହୁତ ଖୁସ୍ ଥିସି। ତାପରେ ହେନ୍ତା ଟାଇମ୍ ପାସ୍ କରି କରି ଆଇସୁଁ। ଯେହେତୁ ଆମେ ଗଲା ବେଲେ ତ ଲିଫ୍ଟରେ ପଲେଇ ଗଲୁଁ, ବଏଲେ ଆଏଲା ବେଲେ କିଛି ଗୁଟେ ଦେଖବାର୍ ଥିସି, ସିହିଡ଼ିରେ ଆସବାର୍ ଲାଗି ମଜା ଲାଗୁଥିସି, ଭଲ୍ ଲାଗୁଥିସି। ରେଷ୍ଟ କରି କରି ବୁଲି ବୁଲି ଆସୁଥିଲୁ। ଆଉ ମିନିମମ୍ 1.5 ଘଣ୍ଟା ଖଣ୍ଡେ ଲାଗିଗଲା ଆମକୁ। ଯେନ୍ ପାଖେ ଟିକେ ଟାଇମ୍ ମିଲଲେ ରେଷ୍ଟ କରୁ। ଆଉ ଇଟା ଫାଇନାଲି ତଲକେ ପହଞ୍ଚି ଗଲୁ ଆମେ। ଇଟା ତଲକେ ପହଞ୍ଚିଲା ପରେ ଫେର୍ ଆମର୍ ଟାଇମ୍ ହେଇଯାଇଥିସି ସନ୍ଧ୍ୟା 4ଟା। ତ ସନ୍ଧ୍ୟା 4ଟା ହେଇଯାଇଥିସି ବଏଲେ ଆମେ 5 ବଜେ ଟ୍ରେନ୍ ଥିସି, ଘଣ୍ଟେ ଆମର୍ ନେ ଟାଇମ୍ ଥିସି। ତ ଆଗେ ଛୁଆମାନଙ୍କର ଗୁଟେ କାର୍ ଫାର୍ ଡ୍ରାଇଭିଂ ଲାଗି ଥିସି। ଆଉ ବାବୁ କହିସି, "ନାଇଁ, ମୁଇଁ କାର୍ଟେ ବସ୍ମି।" ତାପରେ ମନା ନି କରିପାରୁଁ, ଚାଲ ବସ ବୋଲସୁଁ। ତ ବାବୁ ଟିକେ କାର୍ ଚଲାସି, ତାକେ ବି ବହୁତ ଖୁସି ଲାଗ୍ସି। କାର୍ ଚଲାରା ପରେ ଦୁଇ ଲୋକ ଆଉ ବାବୁ ଇଟା କାର୍ ଡ୍ରାଇଭିଂ କରୁଛେ, ଦେଖିପାରୁଥିବେ। ତ କାର୍ ଡ୍ରାଇଭିଂ କଲା ପରେ ଫେର୍ ବାବୁ ଆଉ ନିନି କହିଲେ, ଆମେ ମିକି ମାଉସ୍ ଜମ୍ପିଂ କର୍ମା ବଏଲେ। ତ ଚାଲ ସେନେ ବି ଜମ୍ପ କର କହିଲୁ। ସେନେ ବି 10-15 ମିନିଟ୍ ଏନ୍ଜୟ କଲେ ସେମାନେ। ତ ଆପଣମାନେ ପ୍ଲିଜ୍ ସବସ୍କ୍ରାଇବ୍ ଆଣ୍ଡ ଫଲୋ ଟିକେ କରବେ। ଆଉ ପ୍ଲିଜ୍ ସପୋର୍ଟ କରବେ, ଲାଇକ୍ କରବେ। ଆଉ ଆମର୍ ଚ୍ୟାନେଲ୍ରେ ବେଲ୍ ଆଇକନ୍ ଦବାବାର୍ ନାଇଁ ଭୁଲବେ, ଯେହେତୁ ଆମେ କିଛି ବି ଅପଲୋଡ଼ କର୍ମା ତ ଆପଣମାନେ ବହୁତ ଜଲ୍ଦି ନୋଟିଫିକେସନ୍ ପାଇପାରବେ। ଆଉ ଆପଣମାନେ ଯଦି ଯିବେ ବଏଲେ ବହୁତ ଖୁସ୍ ଲାଗ୍ବା, ଏନ୍ଜୟ ବହୁତ କରିପାରବେ। ଥରେ ଜରୁର ଟ୍ରାଏ କରୁନ୍, ଫ୍ୟାମିଲି ସାଙ୍ଗେ ଯଉନ୍, ବୁଲି କରି ଆସୁନ୍। ଆଉ ଆମର୍ ଚ୍ୟାନେଲ୍କେ please, please, please follow, like and subscribe.